ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ, ହର ହର ମହାଦେବ। ଆଜି ସକାଲୁ ଚଢ଼େଇ ଆଉ କୁଆମାନକୁ ରୁଟି ଦେବାନୁ ଷ୍ଟାର୍ଟ କଲି, କାଁଜେ କି ସବୁଦିନ ମୁଇଁ ଚଢ଼େଇ ଆଉ କୁଆମାନକୁ ଖାଇବାର୍ ଲାଗି କିଛି ନା କିଛି ଦେସି ସକାଲୁ, ହେଥିର୍ଲାଗି ଆଜ୍ ବି ଦେଲି, କାଁଜେ କି ତାହାକୁ ଖାଇବାର୍ ଲାଗି ଦେଲେ ନିଜକେ ଭଲ୍ ଲାଗ୍ସି, ମନ୍ ବି ଶାନ୍ତି ହେସି। ତାପରେ ମୁଇଁ ରାତିର ରୁଟି ଆଉ ତୁନ୍ ଟିକେ ଥିଲା ବେଲେ ନାସ୍ତା ଟିକେ କରି ପକାଲି, କାଁଜେ ସକାଲୁ ମା ବନେଇ ନି ପାରେ, ଏକଲା ଆସି ବେଲେ କାମ୍ ଧାମ୍ ଲାଗି ଏକଲା ବନେଇ ନି ପାରେ, ହେଥିର୍ଲାଗି ରାତିରଟା ଥିଲା ବେଲେ ଖାଇ ପକାଲି। ତାପରେ ଆଜି ସଣ୍ଡେ ଥିଲା ବେଲେ ମା ମୁଇଁ ସଣ୍ଡେ ମାର୍କେଟ ଯିବାର୍ ଲାଗି ବାହାରି ଗଲୁ। ସଣ୍ଡେ ମାର୍କେଟ ପହଞ୍ଚିଲା ପରେ ଦେଖୁଛେ କେତେ ଖରା ହଉଛେ ସବୁଆଡ଼େ, ହେଲେ ବି ବହୁତ ଲୋକ୍ ମାର୍କେଟିଂ କରି ଯାଇଥିଲେ, କାଁଜେ କି ସଣ୍ଡେ ମାର୍କେଟ ଆମର ବ୍ରଜରାଜ ନଗରର ବଡ଼ ମାର୍କେଟ ଏ। ଦେଖୁଥିବ ରଙ୍ଗ ବିରଙ୍ଗର ଦିଆ ଆସିଗଲାନ, କାଁଜେ ଦିଆଲି ପାସ୍ ପାସ୍ ହେଲାନ। ଆମେ ରଙ୍ଗ ବିରଙ୍ଗର ଦିଆ ନି ନେଇକରି ଆମେ ସାଦା ଦିଆ ନେଲୁ, କାଁଜେ କି ତାର ପ୍ରାଇସ୍ କମ୍ ଥିଲା। ତାପରେ ଇଆଡ଼େ ଦେଖ, ପ୍ୟାଣ୍ଟ ସାର୍ଟ ଡ୍ରେସ୍ ମାନେ ଟୁକେଲ୍ ମାନକର୍, ଛୁଆ ମାନକର୍ ପୁରା ବହୁତଟେ ଆଏସି, କାଁଜେ ସଣ୍ଡେ ମାର୍କେଟ ବଡ଼ ବଜାର ଏ ବ୍ରଜରାଜ ନଗରର। ସବୁଆଡ଼େ ଲେଡ଼ିସ୍ ମାନକର୍, ଛୁଆ ମାନକର୍ ସବକର୍ ଲାଗି ବଢ଼ିଆ ବଢ଼ିଆ ଡ୍ରେସ୍ ଆଏସି। ତାପରେ ଆମେ ତୁନ୍ ଶାଗ୍ ଘିନି ପହଞ୍ଚି ଗଲୁ। ଆଲୁକେ ଦେଖଲୁ ଯେ ପ୍ରାଇସ୍ ଠିକ୍ ଥିଲା, ଆମେ 2 କେଜି ଆଲୁ ନେଇଗଲୁ। ତାପରେ ସବୁବେଲେ ଗୁଟେ ରେଟ୍ ନି ଥାଏ, ସବୁବେଲେ ଉପର୍ ତଲ୍ ହେଇଥିସି। ଆଜି ଟିକେ ତୁନ୍ ଶାଗ୍ ମହଙ୍ଗା ଥିଲା। ମା କହୁଥିଲା ମତେ, ତୁନ୍ ଶାଗ୍ ଆଜି ମହଙ୍ଗା ଅଛେ। ମହଙ୍ଗା ଥିଲେ ବି କାଣା କରମୁ, ତୁନ୍ ଶାଗ୍ ତ ନେବାର୍ ଲାଗି ପଡ଼ସି, ନି ନେଲେ କାଣା ଖାଏମୁ? ସଣ୍ଡେ ମାର୍କେଟରେ ସବକରନୁ ରେଟ୍ ଥିଲା ବେଲେ ଆମର୍ ଫୁଲଗୋବି ଏ, ଯେନ୍ଟା କି 100 ଟଙ୍କା କେଜି। ବାପରେ, ଏତ୍କି ରେଟ୍ ଥି ଆମେ କୋବି ନି ଖାଉଁ, ନି ହେଲେ ନି ହଉ ପଛେ, ସବୁ ଜିନିଷ୍ ଟିକେ ଟିକେ ନେଇଗଲୁ, ହପ୍ତା ଯାକ ଯେନ୍ତା ଯେ ଚଲି ପାରମୁ ଏନ୍ତା। ସଣ୍ଡେ ମାର୍କେଟ ନ ତ ଫୁଲକୋବିକେ ପୁରା ଛି ନି ହେବା। ତାପରେ ଇଆଡ଼େ ଶସ୍ତାରେ ସବକରନୁ ବଢ଼ିଆ ଥିଲା ବେଲେ ଲାଉ, ଯେନ୍ଟା କି ଗୁଟେକେ 10 ଟଙ୍କା ଦଉଥିଲେ, ଆମେ ଲାଉ ଗୁଟେ ଘିନି ପକାଲୁ। ତାପରେ ଇଆଡ଼େ ବହୁତଟେ ଆସିଥିଲା ତୁନ୍ ଶାଗ୍। ମୁଇଁ ଖାସ୍ କରି ଟମାଟର ଲାଗି ସଣ୍ଡେ ମାର୍କେଟ କରି ଆଏସି, କାଁଜେ କି ଟମାଟର ସଣ୍ଡେ ମାର୍କେଟ ଦିନ ଟିକେ କମ୍ ଥିସି ରେଟ୍, ହେଥିର୍ ଲାଗି ମୁଇଁ ଖାସ୍ କରି ଟମାଟର ଲାଗି ଆଏସି। ବାକି ତୁନ୍ ଶାଗ୍ ତ ହେଇ ନର୍ମାଲ୍ ଥିସି ସବୁଦିନେ। ବାକି ଦିନ ଲେଖେ ଆଜ୍ ଟିକେ ଭିଡ଼୍ ଟିକେ କମ୍ ଥିଲା, କାଁଜେ କି ଖରା ଟିକେ ବେଶୀ ହଉଥିଲା। ଥଣ୍ଡା ମାସର ଖରା, ଯେନ୍ଟା କି ବହୁତ ଚିଉଥିଲା ଖରା। ହେଥିର୍ ଲାଗି ଆମେ ବେଶୀ ବୁଲାବୁଲି ନି କନି, କାଁଜେ ସଣ୍ଡେ ମାର୍କେଟ ଏତ୍କି ବଡ଼ ମାର୍କେଟ ଏ କି ମୁଇଁ ସବୁଆଡ଼େ ଭିଡ଼ିଓ ବନେଇ ନି ପାରେ। ତମେ ସଣ୍ଡେ ମାର୍କେଟ କିଛି ଘିନ ଚାହେ ନି ଘିନ, ଲେକିନ୍ ଇନ ସାର୍ଟ ପ୍ୟାଣ୍ଟ ଆସିକରି ଡେଲି ୟୁଜ୍ ଲାଗି ତମେ ଘିନି ପାର, କାଁଜେ କି ସାର୍ଟ ପ୍ୟାଣ୍ଟ ବହୁତ କମ୍ ଦାମରେ ମିଲସି ସଣ୍ଡେ ମାର୍କେଟରେ। ମାର୍କେଟିଂ ସରଲା ପରେ ଆମେ ପଲେଇ ଆଇଲୁ ଘରକେ। ଆଜି ଲାଗି ଏତ୍କି, ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓକେ। ସମସ୍ତଙ୍କୁ ଧନ୍ୟବାଦ।